ଜେନା ବୋ, ଇଟା କାଏଁଟା କରୁଛୁ? ପଇସା ଭରୁଛେଁ ବୋ, ସରି ଯାଇଛେ। ପଇସା ଭରୁଛୁ ଯେ 2 ଟଙ୍କିଟେ? 2 ଟଙ୍କି ନି ବୋ। ଆଉ? 2 ଟଙ୍କି ଦୁଇଟା ଭରବି, 5 ଟଙ୍କି ଗୁଟେ ଭରବି, ଫେର୍ 20 ଟଙ୍କି ଭରବି, 50 ଟଙ୍କି ଭରବି, ଫେର୍ 20 ଟଙ୍କା ଭରବି, ଫେର୍ 100 ଟଙ୍କା ଭରବି। 299 ଭରବାର ଅଛେ ନା। 299, ହେଟା ତ 300 ଟଙ୍କା ରିଚାର୍ଜ କରି ପକାତୁ ବୋ। ରେ ବା, 300 ଟଙ୍କା ଦେଇଦେବୁ ବେଲେ ସଲେ ଫେର୍ ଟଙ୍କାଟେ ନି ଫିରାତ ନା। କେଭେ ତୋର୍ ବୁଦ୍ଧି ନି ହେ ବୋ। ଏ ଭାଇ, ଶୁନ୍, ଶୁନ୍ ବୁଆ, ବସ୍ ଟିକେ। ହଁ, ବସ୍, ବସ୍। ଫେର୍ କାଁ ହେଲା? ଆ, ତୁଇ ବସ୍ ତ, ଇନେ ବସ୍। କହୁଛେଁ, ତୁଇ ବସ୍। ଆଚ୍ଛା, ଚଲ୍ ବସଲି। ମତେ ହେଲ୍ପ ଗୁଟେ ଦରକାର ଗା ତୋର୍। ତୋର୍ କାଁ ଅସୁବିଧା ହେଲା? ମୋର୍ ଚାର୍ଜର ସାଙ୍ଗେ ଟିକେ ଭେଟ୍ କରେଇ ଦେ ନା ୟାର୍। ହଁ, ଏଖେନ୍ ଚାର୍ଜର ସାଙ୍ଗେ ତତେ ଭେଟ୍ କରେଇଦେବି, ଆଉ ଟିକେ ଗଲେ ହେ ଡିସପ୍ଲେ ଆଡୁ ଢୁକା କହେବୁ। ହେଁ? ନି ବୋ, ଢୁକବାର କଥା ନି କହବାର୍। ଆଉ? ଢୁକବାରଟା ତ କ୍ୟାମେରା ଆଡୁ ବି ଢୁକି ଯିବୁ। ଚାର୍ଜର କହିଲେ ମୋର୍ ସେଟିଂ। ଓହୋ। ମୋର୍ ସେ ପ୍ୟାର୍ ଥି ଚାର୍ଜର କହେସି। ଓହୋ, ତୋର୍ ସେ ସେଟିଂର ନାଁ ଚାର୍ଜର କହେବେ ନା? ଆଚ୍ଛା। ଦେଖ, ତୋର୍ ନାଁ ଦେଖ, ତୋର୍ ସେଟିଂର ନାଁ ଚାର୍ଜର, ତୋର୍ ନାଁ ଫୋନ୍। ଫେର୍ ତାର୍ ବୁଆର ନାଁ କାଏଁ ନାଁ ଦେଇଛୁ ବୋ? ତାର୍ ବୁଆର ନାଁ ପାୱାର ବ୍ୟାଙ୍କ। ହେ ରେ ବୋ ବୁଆ, ତୋର୍ ନାଁ ଦିଆ। କହୁଛେ ନା ପ୍ୟାର୍ ହେ। ହଉ ଛାଡ଼। ନାଇଁ ରେ ବାବା, କଦାପି ଛାଡ଼ି ପାରିବି ନାହିଁ। 2 ବରଷ ହେଲାନ ଲଟକିଛେ, ତୁଇ ଛାଡ଼ କହି ଦଉଛୁ, ଛାଡ଼ିଦେବି? ଆରେ ଭଗବାନ, ମୁଇଁ ତତେ ହେଟା ନି କହବାର୍, ପାରୁଛୁ ବେଲେ ଉଲେ ହେଇଥିବୁ ଯା। ଉଲେ ହେଇ ଯା କହିଲୁ ଯେ, ଉଲେ ବି ହେଇଯିତେ ଗା। ଟିକେ ଅସୁବିଧାଟେ ଅଛେ। ଶୁନ୍ ତ। ହଁ। ଉଟକିଟେ, ଉଲେ ନି ହେ। ଏଡ଼କି ବାଗି ଟେଲ୍, ଏଟା କେନ୍ତା ବୁଲା?